ବରଗଡ଼ ଜିଲ୍ଲାର ଗୁଟେ ଏନ୍ତା ମନ୍ଦିର, ଯେନିର୍ ଦେବୀର ପାହାତଲେ ସମ୍ବଲପୁର ରାଜା ବି ପାଲ ପଡ଼ିଥିଲେ। 1600 ଶତାବ୍ଦୀର କଥା ଏଇଟା। ସମ୍ବଲପୁରର ରାଜା ବଲିଆର ଦେବ ତାଙ୍କ ସ୍ତ୍ରୀ ତଥା ସମ୍ବଲପୁରର ମହାରାଣୀକେ ଗୁଟେ ଅସାଧ୍ୟ ରୋଗ ହେଇଥିଲା। ରାଜା ବୈଦ ଗୁନିଆ କରି ହଇରାଣ ହେଇଗଲେ, କିନ୍ତୁ ରାନୀ ଠିକ୍ ନା ହଉଥାଇ। ପ୍ରଜାମାନଙ୍କର ଠାନୁ କୁରୁଆଁର ଇଷ୍ଟଦେବୀ ମା ମାହେଶ୍ୱରୀଙ୍କର କଥା ରାଜାର କାନେ ପଡ଼ଲା। ସମ୍ବଲପୁରରେ ରହୁଥିବା ଡୁମାଲ ସମ୍ପ୍ରଦାୟର କିଛି ଲୋକେ ରାଜାକେ ଯାଇକରି ପ୍ରସ୍ତାବ ଦେସନ୍ ଯେ ମାଙ୍କୁ ନିମନ୍ତ୍ରଣ କରି ଘରକେ ଡାକଲେ ସବୁଥିର ସମାଧାନ ହେଇଯିବା। ରାଜା ତାକର ମନ୍ତ୍ରୀ କୋଠୱାଲଙ୍କର ହାତେ ଡାକରା ପଠାସନ୍। ମାକେ ବରଣ କରି କରି ଆନବାର ପ୍ରସ୍ତାବ ପାଇ ମା ମାହେଶ୍ୱରୀ ପୀଠର ଦେହେରୀ ସାଙ୍ଗେ ସବୁ ସେବାୟତ ସମ୍ବଲପୁର ଯିବାର୍କେ ବାହାରି ଯାଏସନ୍। ମହାନଦୀ ପାର ହେଇ ସମ୍ବଲପୁରକେ ପୁହଞ୍ଚିଲେ କି ରାଜାର ମନ୍ତ୍ରୀମାନେ ମାକେ ବରଣ କରି ରାଜବାଟିକାକେ ନେସନ୍। ଚୈତ ମାସର ନବରାତ୍ରର ପହଲା ଦିନେ ମାଙ୍କର ପୂଜା ରଜାର ଘରେ ମୂଲ ହେସି। ରଜାର ଘରେ ବରୁଆ ମଡ଼ାଗଲା। ରାଜା ଏକଲା ଆସିକରି ମାର ପାହାତଲେ ପାଲ ପଡ଼ିନେଲେ। ରାଜାକେ ମା କହେସନ୍, "ତୁଇ ଏକଲା କେନ୍ତା ଆଏଲୁ? ତୋର୍ ସ୍ତ୍ରୀ କାହିଁ ଗଲା?" ରାଜା ମୁଡ୍ ତଲ୍ କରି ରହିଗଲେ। ମା କହେଲେ, "ଯା, ତୋର୍ ସ୍ତ୍ରୀକେ ସାଙ୍ଗେ ଧରିକରି ଆସବୁ।" ରାଜା କେନ୍ତା କର୍ମି ବୋଲି ମାକେ ତାଙ୍କ ସ୍ତ୍ରୀର ଅସାଧ୍ୟ ରୋଗ ବାବଦରେ ସବୁ କହେଲେ। ମାର ହୁକୁମ ପାଇକରି ଦେହେରୀ ମାକେ ଛଡ଼ାଲା ଫୁଲ୍, ଚାଉଲ୍ ଆର୍ ବେଲପତର୍ ରାନୀକେ ଦେବାର୍ ଲାଗି କହେଲେ। ସବୁ ଦେହେରୀ ଆର୍ ସେବାୟତ ମାନକର୍ ମନେ ଖାଲି ଗୁଟେ ଚିନ୍ତା, ଯଦି ରାନୀ ଠିକ୍ ନା ହେଲେ ରାଜା ଆମକୁ ଦଣ୍ଡ ଦେବା ବୋଲି। ଗୁଟେ ରାତି ପରେ ଆର ଦିନ ରାନୀ ଠିକ୍ ହେଇଗଲେ ଆର୍ ରାଜାର ସାଙ୍ଗେ ମାର ଦର୍ଶନ କରି ଆସଲେ। ରାଜା ବହୁତ ଖୁସ୍ ହେଇଗଲେ ଆର୍ ମାଙ୍କୁ ନିତିଦିନ ଅନ୍ନଭୋଗ ଲଗାବାର୍ ଲାଗି ସେବାୟତ ମାନକୁ 40 ଏକର ଜମି ଦାନ ଦେଇଦେଲେ, ଯେନ୍ଟା କି ଆଜି ବି ଇ ସତ୍ ଘଟଣାର ପ୍ରମାଣ ହେଇକରି ଅଛେ। ଜୟ ମା ମାହେଶ୍ୱରୀ।